ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ରିୟାଂଶୀ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ଆଜି ଆମେ ଦେଖୁନ୍ ସମ୍ବଲପୁର ଯାଇଛୁଁ। ମୋର୍ ଭେନି, ମୋର୍ ଭାଇ, ମୋର୍ ହଜବେଣ୍ଡ, ମୋର୍ ନାନୀ ଆଉ ମୋର୍ ରିୟାଂଶୀ ହେଇକରି ଆମେ ଯାଇଛୁଁ ସମ୍ବଲପୁର ବିଗ୍ ବଜାର। ଦେଖୁନ୍, ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରବେ ଆଉ ଫୁଲ୍ ୱାଚ୍ କରବେ ଆଉ କମେଣ୍ଟ କରବାର୍‌କେ ନାଇଁ ଭୁଲବେ। ଦେଖୁନ୍, ଇଟା ଆମେ ଲିଫ୍ଟରେ ଯାଉଛୁଁ। ଦେଖୁନ୍, ଇଟା ଆମେ କଫି ସପ୍‌ରେ। ଦେଖୁନ୍, ଇନ ବହୁତ ସାରା ଗେମ୍ ଅଛି। ଦେଖୁନ୍, ଇଟା କ୍ରିକେଟ୍, ତାର୍ ବାପା ଖେଲୁଛନ୍। ଦେଖୁନ୍, ତାର୍ ବଡ଼ ବାପା ଇଟା ରିୟାଂଶୀକେ ଦେଖଉଛନ୍, ଦେଖ ତ ମୋର୍ ବାପା ଖେଲୁଛନ୍ ବୋଲି। ଇନ ସନୁ କେନ୍ତା ଖେଲୁଛେ କ୍ରିକେଟ୍। ଦେଖୁନ୍, ଇନ ମୋର୍ ଭେନେଇ କେନ୍ତା କ୍ରିକେଟ୍ ଖେଲୁଛନ୍। ଦେଖୁନ୍। ମୋର୍ ରିୟାଂଶୀ କେନ୍ତା ଉଡ଼ାଜାହାଜ୍ ରେ ବସି। ଦେଖୁନ୍ ଆମର୍ ରିୟାଂଶୀ କେନ୍ତା ଉଡ଼ାଜାହାଜ୍ ରେ ଉତରୁ ବେଲେ ନାଇଁ ଉତରିବାର୍ ଅଡଷ୍ଟି କରୁଛେ, ଦେଖୁନ୍। ଆ ବୋଲ ତ, ଆ ବୋଲ ତ। ଆ, ଆ, ଆ। ଆ ବୋଲ, ଆ ବୋଲ, ଆ ବୋଲ ନା। ହଁ, ନାଇଁ। ଇନ ପ୍ରୋଗ୍ରାମ୍ ହଉଥିଲା। ଦେଖୁନ୍, ଇଟା ଆମେ ସମସ୍ତେ ପ୍ରୋଗ୍ରାମ୍ ଦେଖବାର୍‌କେ ଆସିଛୁଁ। ସଙ୍ଗ୍ ପ୍ରୋଗ୍ରାମ୍ ହଉଥିଲା। ଦେଖୁନ୍, ଇଟା ଆମେ ଲିଫ୍ଟରେ ସେକେଣ୍ଡ ଫ୍ଲୋର୍‌କେ ଯାଉଛୁଁ। ଦେଖୁନ୍, ଆମର୍ ରିୟାଂଶୀ ଟାଟା କରୁଛେ। ଦେଖୁନ୍, ଇଟା ଆମେ ଘରକେ ଗଲା ବେଲେ ଆମର୍ ରିୟାଂଶୀ ପୁରା ହଇରାଣ କରୁଥିଲା ଶୁଇବାର୍ ଲାଗି। ଦେଖୁନ୍, ପୁରା ରାତି ହେଇଯାଇଛେ। ଇଟା ଆମେ ଯାଉଛୁଁ, ଘରକେ ଯାଉଛୁଁ।